କଳଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନାପୁରେ କଲେ ଗମନ ରାଧା ଶୟନ ମନ୍ଦିରେ। ଦୁଆରେ ପ୍ରବେଶ ହେଇ ହୃଷିକେଶ ନାରାୟଣ ନାରାୟଣ। ହରି କବାଟରେ କର ଦେଲେ ନାରାୟଣ। କାଁ କରୁଛୁ ରେ ବୁଆ? ଏ ବା, କବାଟକେ ଠକ୍ ଠକ୍ କରୁଛେଁ ବୋ। ବା, ତୋର କପାଟ ତ ତୋର ମାଇ ଘର କବାଟ ବନେ ଠକ୍ ଠକ୍ ହଉଛେ। ହଇ କି ରାଧା ମାଇ, ରାଧା ମାଇ। ଉଠ ଗୋ ଚନ୍ଦ୍ର ବଦନୀ। ହୋ ରେ। କିଏ ସେ ଡାକୁଛ, କିଏ ସେ ଡାକୁଛ, ମନା ମୁକୁନ୍ଦେ ଘେନି। ସଜନୀ ତୁମେ ସଜ ପୁଷ୍ପ ହେଲ ଗୋ, ମୁକୁଳା ଭମର ଗୋ। ରଖ ମୋ ଠାରେ ବିଶ୍ୱାସ। ହରେ କଲା ଭ୍ରମର ଯେ ଫେରି ଯା ତୋର ପୁର, ଚୁମ୍ବି ନେଉ ପୁଷ୍ପ ରସ। ହାୟ ରସ ସରିଗଲେ ଲେଉଟିଣ ଦେଖୁ। ବାବୁ ଗୋ ଅଟୁ ବିଶ୍ୱାସଘାତକ। ଯିଏ କି ମୁସିକୁଆ ଗାଁର ଆମର କମିଟି ପିଲା ସମସ୍ତଙ୍କୁ 50-50 ଟଙ୍କା ଦେଇଛନ୍। ସଖା, ସମସ୍ତଙ୍କୁ 50-50 ଟଙ୍କା ଦେଇଛନ୍। ଏଇ ଦୁନିଆରେ ଯେତେ ବି ସର୍ବେ ଦେବା ଦେବୀ ଅଛନ୍, ଇ ଗାଁର ଦୁଃଖ ନେଇକରି ଇନ ସର୍ବେ ଦେବା ଦେବୀ ତାଙ୍କୁ ସୁଖ ଦଉ ବୋଲ ଆନନ୍ଦେ କବାର। ହରି ବୋଲ। ସଦା ସର୍ବଦା ଗାଁର ମଙ୍ଗଳ ହଉ ବୋଲ ଆନନ୍ଦେ କବାର। ହରି ବୋଲ। ଯେତେ ବି ଗାଁର ଦୁଃଖ ଅଛେ ଦୂର କରୁ ରାଧାକୃଷ୍ଣ ବୋଲ ଆନନ୍ଦେ କବାର। ହରି ବୋଲ। ଆମେ ରାଧାକୃଷ୍ଣ ପ୍ରାର୍ଥନା କର୍ମା, ଗାଁର ମଙ୍ଗଳ କରୁ ରାଧାକୃଷ୍ଣ ବୋଲ ଆନନ୍ଦେ କବାର। ଆହୋ ବାରେ, ଏ ପିଲା, ମାଇ ଘରକେ ଉଠାମା ବୋ। ଚାପ। ଚାପ କାଁ ଯେ ବୋଲଛୁ? ଚାଲ ବୋଲ। ହଁ, ଚାଲ। ଆସିଛେ ମୁଇଁ କୁଞ୍ଜ କୁଞ୍ଜ ବିହାରୀ, ଉଠ ଗୋ ରାଇ କିଶୋରୀ। क्या बात! ଶୁଇଛ ଚେତି ଚେତି କରି ମୁଇଁ, ଉଠ ଗୋ ରାଇ କିଶୋରୀ। ଆସିଛେ ମୁଇଁ କୁଞ୍ଜ କୁଞ୍ଜ ବିହାରୀ, ଉଠ ଗୋ ରାଇ କିଶୋରୀ। ଶୁଇଛ ଚେତି ଚେତି କରି ମୁଇଁ, ଶୁଇଛ ଚେତି ଚେତି କରି ମୁଇଁ, ଉଠ ଗୋ ରାଇ କିଶୋରୀ। ଦେଖ ତ ମାଇ ଘରେ ଉଠିଲେ କେଁ? ମୁଇଁ ଉଠାଲେ ଉଠବେ? ଆଜ୍ଞା। କାଁ ବୋଲେ ଉଠାମି ବୁଆ? ମାଇ ଗୋ, ଏ ସୁନା। ହେନ୍ତା ବୋଲମି? ମୋର୍ ଧନ ଗୋ। ମାଇ ଗୋ। ନା ଗୋ ମାଇ। ତମେ ତ ସେ ପିଟବାର ରାନ୍ତା କରୁଛ ହୋ। ତୁଇ ତ ହେନ୍ତା ବୋଲବ, ମାଇ ଗୋ। ଆରେ ଭାଇ, କେନ୍ତା ଡକା ଯାଏସି ଜାନିଛ? ହଁ। ଏ ସୁନା, ମୋ ରାନୀ ଗୋ, ଏ ଧନୁ। ମତେ ହେନ୍ତା ବୋଲତେ ତ ମୁଇଁ କେତେବେଲେ ଉଠାତି। ପ୍ୟାର ସେ ଡାକ, ଜନେ କେ ପ୍ୟାର ସେ ଡାକଲେ ଯେ ଆସବେ। ହେନ୍ତା ନି ବୋଲତେ ଭୋକା। ମୋର୍ ଧନ ରେ, ମୋର୍ ସୁନା ରେ, ମୋର୍ ଗୁବୁ ଗୁବୁ। ଦେଖୁଛୁ, ହେଟା ଗୁଟେ କାଁ ଭାସି? ମୋର୍ ନୁ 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 ନୁ। ଓଇ, କିଏ ରାଧା ମାଇ ରାଧା। ଏକ୍ଚୁଆଲି ଢୁଲିଆଟେ ପାଇଛେଁ ବୋ ମୁଇଁ। ହେଟା ଖୁସା ଦେ। ହୋଇ କି ରାଧା ମାଇ, ରାଧା ମାଇ। ଉଠ ଗୋ ଚନ୍ଦ୍ର ବଦନୀ। ଯେ ମାମୁଁ ଗୋ, ଦେଖ ତ, ତେନି ସାରା ତେ କିଏ ଗୁଟେ ଆସିଲେ ମାଇ ଗୋ, ମାଇ ଗୋ ଡାକୁଛନ୍ ଯେ। ଏ ମା, ପଧିଆ ପହଞ୍ଚି ପଡଲା ପୁତା। ସତେ କାଁ ଗୋ ମାମୁଁ? ହୟ ଗୋ ଭାଞ୍ଜି। ହେନ୍ତା କାଁ? ହୟ ଗୋ। ହେ କିଏ ଡାକୁଛ ରେ? ପଚରେ। ମୋର୍ କୁଞ୍ଜ ଦ୍ୱାରେ ମାଇ ମାଇ। ଚୋର କି ତସ୍କର କହ ରେ ପାମର, ତୁଇ କହ ଦଗାଦର, ତୁଇ କହ ରେ ପାମର। ଚୋର କି ତସ୍କର କହ ରେ ପାମର, ତୁଇ କହ ଦଗାଦର, ତୁଇ କହ ରେ ପାମର। ହେ ତୋର ମରଣକୁ ଭୟ ନାହିଁ, ଡାକୁଛୁ ରେ ମାଇ ମାଇ। କିଏ ଡାକୁଛ ରେ? ଛାଡ଼, ଛାଡ଼। ମୋର୍ କୁଞ୍ଜ ଦ୍ୱାରେ ମାଇ ମାଇ। ହେ ସର୍ପ ଲାଙ୍ଗୁଡ଼ କୁହ ତ ବାବୁ ଗୋ। ଛାଡ଼ି ଦେ। ବାବୁରେ, କେନ୍ ପାଇଁ ତୁହି ମାରୁତ? ଆର୍ ସର୍ପ ଲାଙ୍ଗୁଡ଼ କୁହ ତ ବାବୁ ଗୋ। ବାବୁରେ, କେନ୍ ପାଇଁ ତୁହି ମାରୁତ? ଅତି ଲୋଭ କରି ପତଙ୍ଗ ମାରନ୍ତି, ଅତି ଲୋଭ କରି ପତଙ୍ଗ ମାରନ୍ତି, ସେପରି ହେଉଛୁ କାଇଁ ମୋ ରାଜା ଗୋ, ସେପରି ହେଉଛୁ କାଇଁ? କିଏ ଡାକୁଛ ରେ? ମୋର୍ କୁଞ୍ଜ ଦ୍ୱାରେ ମାଇ ମାଇ। ଝି ନନୀ ଲୋ। ହେ ନନୀ। ହଁ, ହଁ। ଉଠ ଲୋ ବନି, ଆମର୍ ଘର୍ କେ କିଏ ଜୁଣେ ଆଇଛନ୍ ଆର୍ ମାଇ ଗୋ ମାଇ ବୋଲେ ଡାକୁଛନ୍ ଲୋ। ହଏ, ହଏ। ଯୋ ଟିକେ ତାକର୍ ନାଁ ଗାଁ ପଚରିକରି ଆସବ ଲୋ। ହଁ, ସତେ କାଏଁ? ହଏ ଲୋ। ସତେ କାଏଁ ଲୋ? ଯୋ, ଯୋ। ମାଇ ଗୋ। ଜେନା ରେ ଗଜା ବଇଁଶିଆର ପୁଏ। ସଫା କୁଟା ନି କର। ପଟରାଟ ହେଇ ମରବ। ଟିକ୍ ଟିକ୍ ହେଇ ଛିଡ଼ବ। ଆଗୋ। ଓ। କାଁ କାଁ କନୁ ଭାଲି ତମକୁ? ଆଗୋ, ତମେ କାଏଁ ହେଲା ଏତେ ନିଶା ରାତି ଆମର୍ ଘରକେ ଆଇଛ ବୋଲୁଛେଁ? ଆମେ ଆମର୍ ମାମୁଁ ଘରକେ ଆସିଛୁଁ। ଆଗୋ, ତମର୍ ମାମୁଁ ଘରକେ ଆଇଛ ଯେ, ତମେ କେନୁ ଆଇଛ? ଆମେ ଗୋପପୁରୁ। ବା, ଗୋପପୁରୁ ଆଇଛ? ଯେ ବାବୁ ଗୋ, ତମର୍ ନାଁ କାଣା ଗୋ ବାବୁ? କୃଷ୍ଣଚନ୍ଦ୍ର। ମା, ତମର୍ ନାଁ କୃଷ୍ଣଚନ୍ଦ୍ର? ଆଜ୍ଞା। ସତେ କାଏଁ? ଯ, ତମର୍ ବହୁକେ କହିଦେବ। ସତେ କାଏଁ? ଯ ମା, ଯ। ଏ ବହୁ। କାଏଁ ବୋଇଲେ ଲୋ? କାଁ ବୋଲୁଛନ୍ ଜାନିଛ? କାଏଁ ବୋଲୁଛନ୍? ସେମାନେ ପରେ କୃଷ୍ଣଚନ୍ଦ୍ର ଆଇଛନ୍। ସେ କୃଷ୍ଣ ଭଗବାନ ଏତେ ନିଶା ରାତିରେ ପର ଘରକେ କାହିଁ ଆଇବେ ଲୋ ନନୀ? କିଏ ଜାନେ ଭାଇ, ମତେ ତ ଡାଉଟ ଲାଗୁଛେ ହେ ପିଲାମାନକେ। ଯା କହିଦେବ। କାଁ ବୋଇଲ? କହିଦେବ ଯା ତମର ବହୁକେ। କୃଷ୍ଣଚନ୍ଦ୍ର ଆଇଛନ୍ ବଲବ। ଚୁପ ରହ, ତମକେ ଡାଉଟ କରୁଛନ୍। ନନୀ ଲୋ, ୱା, ୱା। ତମକୁ କାଁ ବୋଇଲେ ଲୋ? କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ଆମେ ଗୋପପୁର ଆଇଛୁ ବୋଲୁଛନ୍। କୃଷ୍ଣ ଭଗବାନ ଆଇଛନ୍। ହଁ। ନନୀ ଲୋ, ୱା, ୱା। ଯାହାକେ କୋଟି କୋଟି ଯୁଗୀ ମୁନି ତପସ୍ୟା କରି ବି ନାଇଁ ପାଇ ପାରଲେ, ସେ କୃଷ୍ଣ ଭଗବାନ କାଣା ଆମର ଦ୍ୱାରକେ ଆଇଛନ୍ କାଏଁ ଲୋ? ହଏ, ହଏ। ହେନ୍ତା କାଁ? ହରସିଂ ଲୁହା। ହରସିଂ ଲୁହା। ଶୋଭା କେ। ସୁନ୍ଦରା। ହଁ। ହଁ, ସୁନ୍ଦରା। ଧରିଲି। ହେଲା। ହଁ। ହରସିଂ ଲୁହାର ଗହନା ତ ନେଇ କେ। ହରସିଂ ଲୁହା। ତମର ଲୁହା। ହରସିଂ ଲୁହା। ଆମର ହରସିଂ ଲୁହା, ଆଉ ଗୁଟେ ଆଜ୍ଞା, ହଁ, ହଁ। ଆମର କମିଟି ଆଜ୍ଞା ଆସିକରି, ମୋର ମୁଗ୍ଧ ହେଇକରି ହେମନ୍ତ ସୁନା, ଚନ୍ଦନ, ହେମନ୍ତ, ଚନ୍ଦନ, ଆଉ କମିଟି ଆଜ୍ଞା ମାନେ ଆସି କିଛି ଭାରତୀୟ ମୁଦ୍ରା ଦେଇଛନ୍। ତାଙ୍କର ମଙ୍ଗଳ କର ରାଧାକୃଷ୍ଣ ବାଲାନନ୍ଦ କବା। ହରି ବୋଲ। ଏ ଗାଁର ଦୁଃଖ ନେଇକରି ମଙ୍ଗଳ କର ରାଧାକୃଷ୍ଣ ବାଲାନନ୍ଦ। ହରି ବୋଲ। ହଉଛେ। ମୁଞ୍ଜି ଯିବା। ସମ୍ବଲପୁରୀ ଟିକେ ବି, ଟିକେ ଟିକେ ମଝି ଟିକେ ପକେଇ ଦିଅ। ନାଇଁ, ମୁଇଁ ମନା କରିଥିଲି। କେତେ ମନା ବୋଲି, ସମ୍ବଲପୁରୀ ଟିକେ ତମର ଗାନା ଭଲ ଲାଗ୍ସି, ଟିକେ ପକେଇ ଦେ। ଆରେ, ମୁଇଁ ହରସିଂ ଲୁହା କହୁଛି। ଇଟା କାଁ ଠିଆ ହଉଛ, ଇଟା ବି ଦେଇ ଦିଅ। ଦେଇ ଦିଅ। ଦେଇ ଦିଅ। ଦେଇ ଦିଅ। ଦେଇ ଦିଅ। ମତେ ଦିଅ। ଆସଲେ ଆର୍ ଗାନା ଗାଇଲେ ଦେମି। ହଁ, ନାଇଁ, ନାଇଁ, ଦେଇ। ଭଲ ଗାନା ଟେ ଗାଇଲେ ଦେମି। ହଁ, ହରସିଂ ଲୁହା। ହରସିଂ ଲୁହା। ରାତିର କଥାଟା ମତେ। ହଁ। ଶୁଇବ ଯାଅ। ତ ବାବୁରେ, ଯ ତୁମର ବହୁକେ କହିଦେବ ଯୋ। ବହୁଲ। ୱାଓ। ସେମାନେ କାଁ ବୋଲଛନ୍ ଜାନିଛ? କାଁ ବୋଲଛନ୍ ଲୋ? ଆମେ ଗୋପପୁର ଆଇଛୁ ବୋଲଛନ୍। ହେନ୍ତା କାଁ? ହଁ, ହଁ। ସତେ କାଁ ବନି? ହଁ, ହଁ। ହେ ମା, ଇଟା କାଁ ତୋର ଚଲନ ପିଲା, ଇଟା କାଁ ତୋର ଚଲନ ପିଲା, ରାତି ଆବାର ବୟସରା କାଲିଆ ଫେରି ଯାରେ, କାଲିଆ ଫେରି ଯାରେ। ମୋର ରାନୀ। ହେ ମା, ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା, କାଲିଆ ଫେରି ଯାରେ, କାଲିଆ ଫେରି ଯାରେ। ବାବୁରେ। ଦେଖ ତ ଘର ଛିନା ହେଇଛେ ଗୋ ପିଲା, ଏତେ ନିଶା ତ ଯାବେ ବୋଲେ ଲୋକ ବାକ ସୁଖ ପାଲେ କେତେ କଥା ହେବା। କିଛି ନି ପୁତା, ରାସ୍ତା ଟିକେ କ୍ଲିୟର କର। ବାବୁ ଗୋ। ହେ ମା, ଇଟା କାଁ ତୋର ଚଲନ ପିଲା, ଇଟା କାଁ ତୋର ଚଲନ ପିଲା, ରାତି ଆବାର ବୟସରା କାଲିଆ ଫେରି ଯାରେ, କାଲିଆ ଫେରି ଯାରେ। ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ଲୁକେ ପଡ଼ି ଯିମା ଧରା, କାଲିଆ ଫେରି ଯାରେ, କାଲିଆ ଫେରି ଯାରେ। ବାବୁ ଗୋ। ହଁ। କାଏଁ ଜାନିଛ? କାଏଁ ଯେ? ଦେଖି କରି ସରଗ ଜନରେ ଛୁଇବାକେ ନାଇଁ କର ମନ। ବନା ଲହ ଦେଲେ ଛୁଇରେ ବନା ହେଇଯିବୁ ତୁଇ। ହେ ଦେଖି କରି ସରଗ ଜନରେ ଛୁଇବାକେ ନାଇଁ କର ମନ। ବନା ଲହ ଦେଲେ ଛୁଇରେ ବନା ହେଇଯିବୁ ତୁଇ। ତୋଠାନେ ମନ ଆରୁ ତ ନାଇନ, ତୋଠାନେ ମନ ଆରୁ ତ ନାଇନ, ଫେରି ଯା ତୁଇ ଭମରା କାଲିଆ, ଫେରି ଯା ରେ କାଲିଆ, ଫେରି ଯା ରେ। ଏ ହେ! କୁଦାମର ଫଟା ବସ୍ତା। ହଏ, ହଏ। ଏ କୁଦାମର ଫଟା ବସ୍ତା। ହଏ ଗୋ। ତୁଇ ବନିଲୁ ବଡ଼ା ଶସ୍ତା। କାଁ ବଏଲ? କେ ମଲି ଫୁଲ ଫୁଲଲାନ? ହଏ ଗୋ। କେ ମଲି ଫୁଲ ଫୁଲଲାନ? କା ମଲ ମଲ ହେସୁ ବାଡ଼ି, ହଏ ଗୋ ବାଡ଼ି, ତୋର ଲାଗି କେ ଟୁନୁ ଢୁଲିଆ ଜୁଡ଼ଲାନ? ମାରୁଥା, ମାରୁଥା, ମାରୁଥା। ଏ ହେ! ଫୁଲେଇ ପାନ ବୋଲେଇ। ହଁ, ହଁ ଗୋ। ଏ ଫୁଲେଇ ପାନ ବୋଲେଇ। ହଏ, ହଏ। ଅଲସେ ମାରସୁ ହାଇ। କାଁ ବଏଲ? ଅଲସେ ମାରସୁ ହାଇ। ହଏ ଗୋ। ଆଗ ପିନ୍ଧୁଥିଲୁ ଫରକ ସିନା, ଟେକି ଦଉଥିଲୁ ଘାଇ। କାଁ ବା ହେଲା? ଏଭେ ପିନ୍ଧ ଶାଢ଼ୀ। ହଏ ଗୋ। ଏଭେ ପିନ୍ଧ ଶାଢ଼ୀ। ନାଇଁ ପିନ୍ଧ। ଲଂସେଇ କରି ପାହା ପକଉଛ ରାଧା ବାଣୀ ଗୋ, ଦୂତୀ ଗୋ। ତିନ୍ ଲୋକ୍ ଯେନ୍ତା ଦିଶୁଛେ ଭାତ ଖାଇବା। ମରୁଥ। ଯେ ନାନୀ ଲୋ, ବାବା। ଆମେ ଘରକେ ପଲାବେ କି ନାଇଁ ଯେ ପଚରେ ଦେଖ ତ ଲୋ। ଆଗୋ ବାବୁ। ହଁ, ହଁ। ତମେ ତମର ଘରକେ ଯ ନା ପରେ। ନାଇଁ ଯ। ଏ ବହୁ। କାଁ ବୋଲୁଛନ୍ ଲୋ? କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍ ଲୋ? ଆମେ ଆଜି ନାଇଁ ଯାଉଁ ବୋଲୁଛନ୍। ନାଇଁ ଯାଉଁ ବୋଲୁଛନ୍। ହଁ। ନନୀ ଲୋ। ଆଜ୍ଞା। ଯଦି ଆମର ଭଞ୍ଜା ହେଇଥିଲେ ଲୋ, ଆମର କଥା ମାନିକରି କେତେବେଲୁ ପଲାତେ ନ। ସତେ ତ। ଶୁଣୁନ୍ ଆଜ୍ଞା। ହଁ ଲୋ। ହଁ। ଆମର ଭଞ୍ଜା ନାଇଁ ସେ। ହଁ। କେନ୍ ଚୋର ଠେଟା ହେଇଛନ୍ ଜାନିଛ ଲୋ? ହଁ। ପଇସା 20 ଟଙ୍କା ନେ। ଭଲ୍ ସମ୍ବଲପୁରୀ ଗା। ନାଇଁ, ସମ୍ବଲପୁରୀ ଟିକେ ବନ୍ଦ କରମା। ଗା ଟିକେ। ମୁଇଁ ସମ୍ବଲପୁରୀ ମନା କରୁଛି। ଗା ଟିକେ। ନାଇଁ, ଟିକେ, ଟିକେ। ମୁଇଁ କହୁଛେ, ଗା। ଟିକେ ମାଫ କରବେ ଟିକେ ସାର୍, ଟିକେ ଖାଲି ଗାଇଦେମି। ଯାହା ବି ହଉ। ହେ ରଘୁମଣି, ଉଠ ନିଶି ପାହିଲା ରଜନୀ। ଆହା। ଯେ ନନୀ ଲୋ, ଆମେ କଥାଟେ ପଚରାମା, କହିପାରବେ ପଚରେ ଦେଖ ତ। ଯେ ବାବୁ ଗୋ। ଓ ଗୋ। କାଁ ବୋଲିଛନ୍ ଜାନିଛ? କାଁ ବୋଲିଛନ୍? ଯଦି ହେ ପିଲାମାନେ ନାଇଁ ଜାନ ବୋଇଲେ, ହେଟା ଗୁଟେ କଥାଟେ ପଚରାମୁ ବୋଲୁଛନ୍। କଥାଟେ ତ? ହଏ। ଠିକ୍ ଅଛେ, ପଚର। ପଚରାମୁ? ହଁ। ଯେ କହିପାରବ କି ନି ଫେର୍? ଦେଖମୁ, ଚେଷ୍ଟା କରମୁ। ଆମେ ନି ପାରଲେ ତମେ ଦୁଇ ନନ୍ଦ ବସ ପାରବ। ସତେ କାଁ? କହ। ଏ ବହୁ। କାଁ ବୋଲୁଛ ଲୋ? କାଣା ପଚରାବ ଯେ ପଚର ବୋଲୁଛନ୍। ହେନ୍ତା ବୋଲୁଛନ୍? ହଏ। ତାହେଲେ ପଚରାମା ଲୋ ବନି। ହଁ। ହଁ? ହଁ। ହାଲ ବ୍ରହ୍ମ ରାଶି। ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମ ରାଶି। ହଁ, ହଁ। ବ୍ରହ୍ମ ରାଶି। ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମ ରାଶି। ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, କହ ଶୁଣା କହେ ବ୍ରହ୍ମ ରାଶି। ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମ ରାଶି। ମାମୁ ଗୋ, ଆଜି କାଣା ପଚରାମା ଜାନିଛ? ହଁ। ଭାଗବତର ଗୁଟେ କଥା ଅଛେ ଗୋ, ଗୁଟେ ପଦ ଅଛେ, କାଣା ଜାନିଛ? ହଁ, ହଁ। ମାମୁ ଗୋ, ଓ ମା। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଆଚ୍ଛା। ପଦୁ ଗଳୁଛି ମକରନ୍ଦ। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ଧୀରେ ଧୀରେ। ହେଲେ ତରିଲେ ବ୍ରଜନାରୀ। ସେ ବ୍ରଜ ନାରୀଙ୍କ ପୟର ମୋ ନାମ ଥାଉ ନିରନ୍ତର। ଯାଅ। ମାମୁ ଗୋ, ଭାଗବତରେ ଗୁଟେ ଶ୍ଲୋକ ଅଛେ ଗୋ ପିଲା। ହଁ, ସେନ ଗୋବିନ୍ଦ ଗୋବିନ୍ଦ ବୋଲି କରି ତିନି ଥର କୁହା ହେଇଛେ। ଆର୍ ସେ ତିନି ଥର ଗୋବିନ୍ଦ ଇମାନକୁ ଏକା ନାଁ ଦିଆ ହେଇଛେ ଗୋ ମାମୁ। ହେଲେ ଆମେ କାଁ ପଚରାମା ଜାଣିଛ? ଆଗୋ ପିଲା, ସେ ତିନିଟା ଯେନ୍ ଗୋବିନ୍ଦ ନାଁ, ସେଟା କାଁ ହେଇଛେ ଜାଣିଛ? ପ୍ରଥମ ଗୋବିନ୍ଦ କିଏ ନାମ ଦେଲା, କହ କରୁଣା ବାରିଧି। ଦ୍ୱିତୀୟ ତୃତୀୟ ଗୋବିନ୍ଦର ଭାବ କହିଦେବ ଦୟାନିଧି। ପ୍ରଥମ ଗୋବିନ୍ଦ କିଏ ନାମ ଦେଲା, କହ କରୁଣା ବାରିଧି। ଦ୍ୱିତୀୟ ତୃତୀୟ ଗୋବିନ୍ଦର ଭାବ କହିଦେବ ଦୟାନିଧି। ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ସର୍ବଜ୍ଞ ପୁରୁଷ ଆହେ ଜଗଦୀଶ, ରାମ ଯୋଡ଼େ ପଦ ହେ ବ୍ରହ୍ମରାଶି। ବ୍ରହ୍ମାଣ୍ଡ ଠାକୁର ହେ ବ୍ରହ୍ମରାଶି। ବାବୁ ଗୋ, ଯେନ୍ ଭାଗବତର ଗୋବିନ୍ଦ ଗୋବିନ୍ଦ ବୋଲି ଯେନ୍ ତୁମକୁ ତିନି ଥର ନାଁ ଦିଆ ହେଇଛେ, ହଁ। ସେ ପ୍ରଥମରେ ନାଁ କିଏ ଦେଇଛେ ଗୋବିନ୍ଦ ବୋଲି କରି, ଦ୍ୱିତୀୟରେ ଗୋବିନ୍ଦ ବୋଲି ନାଁ କିଏ ଦେଇଛେ, ତୃତୀୟରେ ଗୋବିନ୍ଦ ବୋଲି ନାଁ କିଏ ଦେଇଛେ, ଆର୍ କେନ୍ କାରଣ ଯୋଗୁ ଦେଇଛନ୍ ଗୋବିନ୍ଦ ନାଁଟା, ଯଦି କଥା ବୁଝାରେ କହିଦେବେ, ତାହେଲେ କୃଷ୍ଣ ଭଗବାନ ଆଇଛନ୍ ବୋଲି ଆମେ ବିଶ୍ୱାସ କରମୁ ଗୋ। ଥରେ ତ ଦେଇଥିଲା ପଟି। ହଁ, ଗୋବିନ୍ଦ ଜଣେକର ନାଁ ତ ଥରେ ଦିଆଯାଏସି ଗୋ। ତମକୁ ଯଦି ଟୁନୁ ବୋଲି କୁହା ହଉଛେ, ଟୁନୁ ବୋଇଲେ ତ ଜାନି ପାରୁଛନ୍। ଫେର୍ ପାରେ ଟୁନୁ, ଫେର୍ ଟୁନୁ, ପରେ ଟୁନୁ ବୋଇଲେ କେନ୍ତା ହେବା? ସେଥିଲାଗି ଯେନ୍ତି ତାଙ୍କୁ ଗୋବିନ୍ଦ ବୋଲି ତିନି ଥର ନାଁ ଦିଆହେଇଛେ, ସେ ପ୍ରଥମରେ ସେ ଗୋବିନ୍ଦ ନାଁ କିଏ ଦେଇଛନ୍? ଲୋକ ଇଶାରା କାଫି। ଦ୍ୱିତୀୟ ଗୋବିନ୍ଦର ନାଁ କିଏ ଦେଇଛନ୍? ତୃତୀୟ ଗୋବିନ୍ଦର ସେ ଗୋବିନ୍ଦ ନାଁଟା କିଏ ଦେଇଛନ୍? ଆର୍ କେନ୍ କାରଣ ଯୋଗୁ ଦେଇଛନ୍? ଇ କଥା ଯଦି ବୁଝେଇ ଦେବେ ଗୋ। ଯେ ଶୁନ ତ। ହଁ। ଇବା ହେଟା ମୁଇଁ କାଁ କରମି? କାଁ କରାଇଛ ସେ? ଓ, ତମେ ପରେ ସ୍ୱୟଂ କୃଷ୍ଣ ଭଗବାନ। ଆମେ ଯେନ୍ କଥା ପଚରାଲେ ବି କହିପାରବେ ନା ଗୋ ମାମୁ? ହଁ ଗୋ। ଯଦି ସତ୍ୟ ଆଇଥିବେ ବୋଇଲେ। ଯେ ହେଟା ମୁଇଁ କାଁ କରମି? ମୁଇଁ କାଁ କରମି ବୋଇଲେ ନାଇଁ ହୁଏ। ଯଦି ଆମର ଉତ୍ତର ଦେବ ତ ଆମେ କୃଷ୍ଣ ବୋଲି କରି ବିଶ୍ୱାସ କରମି, ଆର୍ ଯଦି ନାଇଁ କହିପାର, ତାହେଲେ ଆମର ଘରୁ ପଲ। ଆମର ଘରୁ ପଲ। ଏଡ଼େ ଏଡ଼େ ଜୋରଦାର ରେ। ଆର୍ କେନ୍ତା କରମୁ, ରାତି ବିତି ଆଇଛେ ନା ଗୋ। ରଜା ଘର ଝି ପରେ ଆମେ। ହଁ ଗୋ ମାମୁ, ଶୁନ, ଯଦି ଆମେ ରାନ୍ଧାବାଢ଼ି କରି ଘରେ ଅଛୁ ଏକଲା ଝନେ, ଯଦି ଗୁଟେ ପୁରୁଷଟେ ଆସବା ଘରକେ, ତ ଏଇ ଗୋପପୁର ଲୋକ କାଁ ବୋଲବେ ଗୋ? ମୁଇଁ ରାନ୍ଧାବାଢ଼ି ଘରକେ ପିଲାମାନକୁ ପସଉଛନ୍ ବୋଲବେ। ମୁଇଁ ଗୁଟେ ନି ଆସି, ତମେ ବି ଦୁଇ ଜଣ ଅଛ ଲେଡିଜ, ଆମେ ବି ଦୁଇ ଜଣ ଅଛୁ ଜେଣ୍ଟସ। ଆଗୋ ମୁଇଁ ପରେ ତୁମର ଭଞ୍ଜା ଗୋ। ଆଡଜଷ୍ଟ କର ମା ଟିକେ। ମୁଇଁ ତୁମର ଭଞ୍ଜା। ହଁ। ଆଗୋ ମାଇ। କହ ଗୋ। ଏ ଭାଇ, ବାବା। କେନ୍ତା କରମା ବୋ? ଘରକେ ଢୁକମା ଚାଲ କଲା, କେନ୍ତା କରମା ବୋ? ବେକିଆ ମାରିକିରି ଖେଦି ଦେବେ। ଏ, ମାଝି କେନା କାଁ କରବ? ତ ବାବୁରେ, ତ ଉଡୁଆରେ ପକେଇଦେଲ। କାଁ ହେଲା ଦେଖ? ଆରେ ଫେର୍ ପଚରେ ପଚରେ ଭାଗବତରୁ ପଚରେଇଛ। ଆମେ ଚାହନୁ ବୋଲେ ସବୁ ଭାଗବତ କେ ଲଗେଇଦେମୁ। ବାଃ। ତ ବାବୁରେ ଟୁନୁ, ଆରେ ଜଣେ କନ୍ୟା କାଁ ହେଲା ଯେ? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ହେଲା। ହଁ ସାର୍। ନାଇଁ, ନାଇଁ, ମାରୋ ବୁଆ, ପଇସା ନାଇଁ ମାରଲେ ଜୋଶ ନାଇଁ ଲାଗେ ପୁତେ। ମାରୋ, ମାରୋ, ମାରୋ। ମାରୋ ବୁଆ, ପେଟ ଲାଗି ନାଟ କରି ଆଇଛୁଁ ବୁଆ। ମାରୋ ଯାହା ମାରୁଛ। ନାଇଁ, ହଲ ରହ, ବାଜୁ ବଜା। ପୀତବାସ। କାଁ ବାସ? ପୀତବାସ। ମା, ପୀତବାସ। ପୀତବାସ ଲୁହା। ଆସିକରି କୃଷ୍ଣ କଳାରେ ମନ ମୁଗ୍ଧ ହେଇ, ଆଉ ଗୋଟେ ମୋର ସମ୍ବଲପୁରୀ ସାର୍ଟ। ମୋହିତ ମହାନନ୍ଦ। ହଁ, ହଁ। ଆସିକରି କୃଷ୍ଣ କଳାରେ ମନ ମୁଗ୍ଧ ହେଇ ଭାରତୀୟ ମୁଦ୍ରା ଦେଇଛନ୍। ହଁ, ହଁ। ମହାନନ୍ଦ ପରିବାର, ଲୋହା ପରିବାର, ମାଝି ପରିବାର, ଏ ଗାଁର ମଙ୍ଗଳ କର, ରାଧା କୃଷ୍ଣ ବଲାନ ଏକବାର। ହରି ବୋଲ। ଆହୋ ବାରେ। ହରି ବୋଲ। କେନ୍ତା କରମା ରେ ଭାଇ? ଆର୍ କାଁ କରମା ବୁଆ? ମନେ ଚାବି ଅଛେ, ଚାଲ ତାଲା କୁଚମା। ଆଗୋ ମାଇ। କହ ଗୋ। ତମର କଥା ଯଦି କହିଦେଲେ, ଆମକୁ ଭିତରକେ ନେବ? ହଏ ଗୋ, ଶୁନ ତ। ହଁ। ପହେଲା କୁଆଁ ନାଇଁ ଖୁଲବାର୍ ତାଲି ତମେ, ଆର୍ ପାନ୍ ପିଇମି ବୋଲେ ଆଶା କରୁଛ ଯେ, ହେଟା ହେଇପାରତା କେଁ? ହେଟା ଖୁଲମୁ ଯେ। ବାବରେ ଗିଅର ଚେଞ୍ଜ। ଆଗ ତ ଖୁଲ ତାଲି, ତମର ମେସିନ ପତ୍ର ଆନ ତାଲି। ଠିକ ଅଛେ, ହେନ୍ତା ହେଲେ ଶୁଣୁ। ଆରେ ଶୁଣ ଘେନ କାଶୀ ଗୋ ଚାରୁ ଚନ୍ଦ୍ର ନନି, ଶୁଣ ସଜନୀ ଗୋ ଭାଗବତ ବାଣୀ। ଆଗୋ ଗୋବର୍ଦ୍ଧନ ଗିରି ପୂଜା କାଳରେ, ଆଗୋ ଗୋବର୍ଦ୍ଧନ ଗିରି ପୂଜା କାଳରେ, ଆଗୋ କୋପ କରି ଇନ୍ଦ୍ର ବିବାଦ କଲେ ଯେ, ଗିରିକୁ ହସ୍ତେ ଟେକିଲି, ଆଗୋ ଗିରିକୁ ହସ୍ତେ ଟେକିଲି, ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ କଲି ପ୍ରାଣ ଧନ, ଆଗୋ ଇନ୍ଦ୍ର ଗର୍ବ ଚୂର୍ଣ୍ଣ କଲି ପ୍ରାଣ ଧନ। ଆଗୋ ମାଇ। କହ ଗୋ ବାବୁ। ଆଗୋ ସ୍ୱର୍ଗୁ ଗୋ ମାତା ଆସିଲା ଗୋ ସଜନୀ। ଗୋବିନ୍ଦ ନାମ ସେ ଦେଲେ ଗୋ। ଆଗୋ ମାଇ। କହ ଗୋ ବାବୁ। ଯେତେବେଲେ ମୁଇଁ ଇନ୍ଦ୍ର ସାଙ୍ଗେ ବିବାଦ କଲି, ହଁ, ହଁ। ମା ମାନେ ଗୋ, ସ୍ୱର୍ଗୁ ଗୋ ମାତା ଆସଲେ ଆର୍ ମତେ ଗୋବିନ୍ଦ ନାମ ଦେଲେ। ଆଚ୍ଛା, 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 ଆଚ୍ଛା। ଗୁଟେ ଗୋବିନ୍ଦ ଗଲା। ହଁ, ଏଇଟା ପହେଲା ଗୋବିନ୍ଦ। ଗୁଟେ ଗୋ ମାତା ଦେଇଛନ୍ ଦେଖ। ତାପରେ ଆଉ ଦ୍ୱିତୀୟ ତୁଟଟା? ହେଟା ବି କହି ଦଉଛେଁ। କହ, କହ। ଦ୍ୱିତୀୟ ଗୋ ବତ୍ସା ବ୍ରହ୍ମା ହରିଲେ, କମଣ୍ଡଲୁ ମଧ ନେଇ ଭରିଲେ। ଆଗୋ ନବ ଗୋ ବତ୍ସା ମୁଁ ତିଆରି କଲି, ବ୍ରହ୍ମା ଦେଖି ବୋଲେ ଅନ୍ୟାୟ କଲି ଯେ, ଗୋବିନ୍ଦ ନାମ ସେ ଦେଲେ। ପାରେକେ ଛିଡ଼ୁ, ଆରେ ଗୋବିନ୍ଦ ନାମ ସେ ଦେଲେ। ଦୁଇଥର ପାରେକେ ଗୋବିନ୍ଦ ନାମ ସେ ଦେଲେ। ଆରେ ଗୋବିନ୍ଦ ନାମ ସେ ଦେଲେ। କିଏ ଦେଲେ? କିଏ ଦେଲେ? ବ୍ରହ୍ମା। ବ୍ରହ୍ମା। ଇଟା ଭାଗବତ ରସ ମୁକ୍ତି ଜ୍ଞାନ ତତ୍ତ୍ୱ। ଇଟା ଭାଗବତ ରସ ମୁକ୍ତି ଜ୍ଞାନ ତତ୍ତ୍ୱ। ବେଶ ବେ। ନଥ ପିନ୍ଧି ହଂଶ୍ରୀ ମାଇ ନବଧା ଭକ୍ତି ଅକ୍ଷରେ ଗୋ। ଦୁଇଟା ଗୋବିନ୍ଦ ଗଲା। ତିନ୍ ନମ୍ବରଟା କହ। ନାଇଁ ବୁଆ, ମୁଇଁ ନାଇଁ କହେ ବୁଆ। ଏ ବୁଆ, କହ। କାଁ ହେଲା ଯେ ନାଇଁ କହ? ତମେ ଭିତରକେ ନେମି ବଲସ, ନିଅନ୍ ନି। ନେବେ। ହଏ ଗୋ, ପହେଲା କହି ତ ସାର। ନାଇଁ ବୁଆ। କଇଁଟେ ସାର। ତମେ ଉତ୍ପାତିଆ ହେସ ଯେ କାନ ନାଇଁ ଆନି, ନହେଲେ ନାଇଁ ଆନତୁ। ବାବୁରେ, ଗୁଟେ ଗୋବିନ୍ଦ ବ୍ରହ୍ମା ଦେଲେ, ହଁ। ଗୁଟେ ଗୋବିନ୍ଦ ଗୋମାତା ଦେଲେ, ବେଶ ବେ। ଆଉ ଗୁଟେ ଗୋବିନ୍ଦ ରହେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଇଆଡ଼େ ଶୁଣ। ଆମେ ଶୁଣୁଛୁଁ ଗୋ, କହ। କୁଲରର ହାୱା ଟିକେ ଭଲ୍ ଲାଗୁଛେ କେଁ? ତମର ନ ଦିହେଁ, ଖାଲି ଦୁଲହବର ଦିହେଁ ଗୋ। ହଁ। ଆରେ ଗୋ ମା ମାନେ। ରଜା ଘର ଝି ବୋ ବୋଲେ। ହେତି, ଆମେ ରଜା ଘରର ଭାଲି। ନାଇଁ, ନା ଗୋ, ଏଇଟା ମଙ୍ଗଳସୂତ୍ର। ହଏ। ହଁ। ବାବୁରେ, ଗୁଟେ ଗୋବିନ୍ଦ ରହେଲା। ହଁ। ଆରେ ତୃତୀୟ କାଳିଅ ନାଳକ ଧରିଲି, ଗୋବିନ୍ଦ ନାମ ସେ ସ୍ଥାନେ ପାଇଲି। ଏ ତିନି ଗୋବିନ୍ଦ ଦଶମ ସ୍କନ୍ଧେ ଲେଖା ହୋଇଅଛି ଭାବର ବନ୍ଧେ ଯେ ଲେଖିଲେ ଜ୍ଞାନ ଲଗାଇ। ଜଗନ୍ନାଥ ଦାସ ଲେଖିଦେଲେ। ହେଥିଲାଗି ଭାଇ, ଏକାଦଶ ସ୍କନ୍ଧ ମଙ୍ଗଳାଚରଣରେ, ଏକାଦଶ ସ୍କନ୍ଧ ମଙ୍ଗଳାଚରଣରେ। କେନ୍ଥି? ଏକାଦଶ ସ୍କନ୍ଧ। ଆଚ୍ଛା, ଆଚ୍ଛା, ଆଚ୍ଛା। ମଙ୍ଗଳାଚରଣରେ। ବେଶ, ବେଶ। ଏ ତିନି ଗୋବିନ୍ଦ ଥାଇ ମକରନ୍ଦ। ଶ୍ରୀରାମ ଖୋଜେ ସେ ସ୍ୱାଦ ଗୋ। ସେଥିଲାଗି ମୋର୍ ନାଁ ହେଲା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଅଣ୍ଡରଷ୍ଟାଣ୍ଡ? ହଁ, କହିସାରଲ ତ? ବୁଝିଲ କି ନି ବୁଝେ? କହିସାରଲ ବୋଇଲେ ଘରକେ ପଲ ଗୋ। ଆଜି ଯୁଆଥି ନାଇଁ। କାଁ ହେଲା ଯେ ଗୋ? ଆଜି ରୁହାଥି। ହଏ ଗୋ। ନହେଲେ କାଁ କରବ? ନନି ଲୋ, ଇ ପିଲା ପରେ ମତେ ମାଇଁ ବଲସନ୍ ଲୋ। ଆର୍ ଦେଖ ତ କେତେ ଅମାନତି ହଉଛନ୍ ଯେ ମାଇଁ ମାନଙ୍କର କଥା ମାନସନ୍ କି ଲୋ? ବାବୁ ଗୋ, ତମେ ତମେ ଆମକୁ ହିନିସ୍ତା ନାଇଁ କର। ପିଟି ହଉଛେ ମା। କାଣା? ପିଟି ହଉଛେ କାଣା ଯେ ବୁଆ? ବାସ୍ନା। ହଏ ଗୋ। ଏ ବାବୁ ତୁନୁ। ଏ ପିଲା, ଇଟା ମୋର୍ ମାଇ, ମୋର୍ ମାଇ ହେଇଥିଲେ ତ ମତେ ପ୍ରଶ୍ନ ନାଇଁ କରିଥିତେ। ବେଶ, ବେଶ। ମୋର୍ ମାଇ କି କିଏ ଜାନେ ପ୍ରଶ୍ନ କର୍ମା। ଛାଡ଼ୁ। ଆମକୁ ଫେର୍ ପଚରାବ? ଆଜ୍ଞା। ହଏ ଗୋ, ଆମେ ଭାଲ୍ ଚିହ୍ନି ନାଇଁ ପାରନୁ କି ଜାନି ନାଇଁ ପାରନୁ, କଥାଟା ପଚରାଇ ଦେନୁ, ପଚରନୁ, ପଚରନୁ। ହଁ, ହଁ। ତୁମେ ଆମର୍ ଘରକେ ଆବର୍ ଆମକୁ ଫେର୍ କଥା ପଚରାବ? ଆରେ ମୋର୍ ମାଇ ହେଇଥିଲେ ମତେ ପ୍ରଶ୍ନ ନାଇଁ କରିଥିତେ। ମୋର୍ ମାଇ କି କିଏ ଯେ ମୁଇଁ ବି ପ୍ରଶ୍ନ କରମି। ହେନ୍ତା କାଁ? ହଁ। ତାହେଲେ ପଚର। ଗାଡ଼ି ବି ଆନବ, ସବୁ ଆନବ, ଆର୍ ଖଟି ବି ଆସବ। ଚାହା ନାଇଁ ଦିଅ ଆଜ୍ଞା, ଗରମ ମାସେ। ନାଇଁ ବୁଆ, ଟିକେ ଦିଅ। ଥଣ୍ଡା ଥୁଣ୍ଡି ପାରୁଛ ବୋଲେ ଗୁଟେ ଯୁଡ଼େ ଆନ। ହଏ। ଥଣ୍ଡା ଆନ ବୁଆ। ଥଣ୍ଡା ଆନ ଗୋ ପୁତେ। ବାବୁରେ, ହଁ, ହଁ, ପ୍ରଶ୍ନ କର୍ମା। ଛାଡ଼। ଆଗୋ। କହ ଗୋ। ମନେ ଧ୍ୟାନ ଦେଇକିରି ଶୁଣ। ଏ ତୁମର ହସିତା ତ ଲକ୍ଷେ ଟଙ୍କା। ହଁ, ହଁ। ଏ ତୁମର ହସିତା ତ ଲକ୍ଷେ ଟଙ୍କା ଗୋ ରାନୀ। ଆରେ ତୁମେ ତ ଗୋ ସବୁ କୁଦା। ଏ ମାଇର ହସିତା ତ ଲକ୍ଷେ ଟଙ୍କା। ଆଚ୍ଛା ରେ। ତୁମର ମୁଲକି ହସି। ମତେ କଲେଜ ଟିକେ ଦିଅ, କଲେଜ ଟିକେ ଦିଅ। ଚାଲ, ଚାଲ, ସାଡ଼େ ଚାଲ। ନାଇଁ, ଏବେ ତମେ ହାୱା ଖୋ। ଇ ଗୁଟେ କୋନେ ନ ଅଛନ୍, ବଡ଼ା ନାଟ କୋନେ। ଇ କୁଲର ଟିକେ ବନ୍ଦ କର ତ ଆଜ୍ଞା। କୁଲର ଟିକେ ବନ୍ଦ କର ରୋ। ହଁ, ଏ ତୁମର ହସିତା ତ ଲକ୍ଷେ ଟଙ୍କା। ଏ ତୁମର ଚାକି ତ ଲକ୍ଷେ ଟଙ୍କା। ଏ ତୁମର ହସିତା ତ ଲକ୍ଷେ ଟଙ୍କା ଗୋ ରାଧା। ତୁମେ ତ ଗଜ ମୁକୁତା। ବାପିକା ଚାଲି ନି ପାରୁଛେ ଭୁଲି। ବାପିକା ଚାଲି ନି ପାରୁଛେ ଭୁଲି। ହେଲେ କାଣା ହେଇଛେ? ହଁ। ଏ ମୁହିଁ ରାତି କରୁଛେ ସୁରତା। ଏ ମୁହିଁ ରାତି କରୁଛେ ସୁରତା ଗୋ ରାଧା। ତୁମେ ତ ଗଜ ମୁକୁତା। ପ୍ରଶ୍ନ କାଣା କର୍ମା? ହଁ। ଇନେ ଯେତେ ବି ଆମର୍ ମା ମାନେ, ମୋର୍ ଭଉଣୀ ମାନେ, ମୋର୍ ଯେତେ ବି ମୋର୍ ସ୍ନେହ ଆଦରର ମୋର୍ ବନ୍ଧୁ ମାନେ ବି ଅଛ, ଆପଣ ମାନେ ଟିକେ ଭୁଲ ନାଇଁ ବୁଝବେ, ଇ କଥାଟେ ଭଲ୍ ପ୍ରଶ୍ନଟେ ମା। ପ୍ରଶ୍ନଟେ କର୍ମା, ପ୍ରଶ୍ନ କାଣା କର୍ମା? ଆଗୋ! ହଁ ଗୋ, ଶୁନୁଛୁ। ପ୍ରଶ୍ନ କାଣା କର୍ମି ଶୁଣ। କାଣା ପଚରାବ ଯେ? ଏ ପିଲା, ଏନ୍ତା ପ୍ରଶ୍ନଟେ କର୍ମି, କେବେ ଭାବି ନାଇଁ ଥିବ। ଆଜ୍ଞା, ଚାହା ନେଇଯାଅ ତ ତୁମେ। ଚାହା ନଉନ୍ ତ ସାର୍। କିହେ ନାଇଁ ପିଅନ ଏଟା। ନେଇଯାଉନ୍, ଚାହା ନେଇଯାଉନ୍। ନଉନ୍ ଆଜ୍ଞା, ନଉନ୍, ଚାହା ନଉନ୍ ଆପଣ। ହଁ, ହଁ, ଚାହା ଡିଷ୍ଟର୍ବ କରୁଛେ ଏଇଟା। ହଁ, ହଁ, ପ୍ରଶ୍ନ କାଣା କର୍ମା? କାଣା? ଶୁଣ, କୁହ, କୁହ। ପ୍ରଶ୍ନ କାଣା କର୍ମି? ହଁ, ହଁ। ଦିଲକେ ଜଲନ ହେଇଯିବା। ବାଃ। ଜାନିଛ କି ନି? କାଣା ଜଲନ? ମା ମାନେ ଶୁଣ। ଆରେ ମୋର୍ ଘରେ ବି ଝି ବହେନ ଅଛନ୍। ହଁ। ଦେଖ ତ କୃଷ୍ଣ କେନ୍ତା ପ୍ରଶ୍ନଟେ କରୁଛେ ନାଇଁ ବଲବ। ଆର୍ ମୋର୍ ଘରେ ହଁ, ପ୍ରଶ୍ନ କାଣା କର୍ମା? କେଉଁ ଦାସ ନେଇ ଆଗ ଚାନ୍ଦ ମୁହିଁ ନାରୀ ହୁଅନ୍ତି ରଜବତୀ। ହେଥିର୍ ଲାଗି ତ ଅନେକ କରିଥିଲି ପ୍ରେମ କଲ୍। ଇଟା ବାଡ଼ିକେ ବାଡ଼ାବ। ତୁମେ ବାଡ଼ିକେ ପୁରା ବାଡ଼ାଟା ତୁମେ। ଯେ କାଏଁ ପ୍ରଶ୍ନ କରୁଛ ଯେ? ଏ ବାବୁ, ଆ ତ ରେ ବୁଆ। କୃଷ୍ଣକେ ହେମଲେ ଦେଲେନ, ତୁଇ ସେନେ ଢୋଲ ଧରିକି ଠିଆ ହେଇଛୁ। ତୁଇ କେନ୍ତା ଢୁଲିଆଟେ ବୁଆ? ଆଁ? ଆରେ ମୁଇଁ ପ୍ରଶ୍ନ କରିଛେଁ, ବାବୁ, ଦେନା, ଦେନା। ମୋର୍ ଦେନା ଧରିକେ ତମେ ମତେ ଫିକରାବ ନାଇଁ? ଯେନ୍ତା କଥା ପଚରାବ ହେନ୍ତା ହେବା ନା। ଆରେ ନାଇଁ ଜାନି ତ ନାଇଁ ଜାନି ବଲ। ଜଣେକେ ଏଇ ଷ୍ଟେଜରୁ ଜଣେକେ ଦଗା ନାଇଁ ଦିଅନ୍। ରାଇଟ। ପ୍ରଶ୍ନ କାଣା କରିଛେଁ? ହଁ। ଆରେ କେଉଁ ଦୋଷ ନେଇ ହଁ। ଅଗ୍ର ନାରୀ ସମାଜ ମାସକ ଥରେ ରଜବତୀ ହେସନ୍, ସେ ଦୁଷ କାଣା? ଆଗୋ ଫଟା ଡଲା, ତତେ ନି ପଚରାବା। ଆଗୋ ଶୁଣ ତ, ଯେ ମାଇ ମାଉସୀ ମାନକୁ ହେନ୍ତା କଥା ପଚରାସନ୍ କେଁ? ଆରେ ତୁମେ ଜଗତର ଜନନୀ ବୋଲି ପ୍ରଶ୍ନ କରିଛେଁ ଯେ କେଉଁ ଦୋଷ ନେଇ ନାରୀ ମାନେ ମାସକ ଥରେ ରଜବତୀ ହେସନ୍, ସେ ଦୋଷ କାଣା? ନାରୀ ମାନେ କେନ୍ ଦୋଷ କରିଥିଲେ ଯେ ମାସକ ଥରେ ରଜବତୀ ହେଲେ? କାଁ ବୋଲୁଛୁ ଭାଇ? ଆରେ ମୋର୍ ଘରେ ବି ମୋର୍ ଝି ବହେନ ଅଛନ୍। କେଉଁ ଦୋଷ ନେଇ ନାରୀ ସମାଜ ମାସକ ଥରେ ରଜବତୀ ହେସନ୍, ପ୍ରମାଣ ଦେବ। ଫେର୍ ପ୍ରମାଣ କାଣା କର୍ମା? ଫେର୍ ପ୍ରମାଣ କାଣା କର୍ମା? କାଣା କରବ? ଫେର୍ ପ୍ରଶ୍ନ କରୁଛେଁ, ମୋର୍ ଡେନା ଧରିକି ଫିକାଡ଼ଲ ବୋଲିକିରି ଫେର୍ ପ୍ରଶ୍ନ କରୁଛେଁ। କାଣା ପ୍ରଶ୍ନ କରୁଛେଁ ଦେଖ। କାଣା ପଚରାବ ଗୋ? ବାବୁ ସଖା, ଶୁଣ। 7 ଦିନକୁ ସାତ ଅବତାର, ବୁଝାବ କହ ଛଟକି। ଯେତେବେଲେ ନାରୀ ମାନେ ମାସକ ଥରେ ରଜବତୀ ହେସନ୍, ଆମର୍ ମା ମାନେ 7 ଦିନ ହାଁଡ଼ି ବାହାରେ ରହେସନ୍। ଇଟା ଗୁଟେ ନୀତି ଶିକ୍ଷା ମା। ଇଟା ଟିକେ ଜାନିଥ। ଆମର୍ ମା ମାନେ 7 ଦିନ ହାଁଡ଼ି ବାହାରେ ରହେସନ୍। ସେଇ 7 ଦିନରେ ନାରୀ ମାନେ କେନ୍ କେନ୍ ଅବତାର ନେଇଥିଲେ 7 ଦିନ? ଯେ ମୁଇଁ କେତ୍କେ ହେମି ବୋଲଛେ। ତୁଇ ଛାଡ଼ ଲେଖ ଗୋ। ତୁଇ ଛାଡ଼ ଲେଖ ମା। ତୋର୍ ନା ପରେ ବାଁଡ଼ି ଗୋ। ହଁ, ତୋର ଲେଞ୍ଜ ନାହିଁ। ତୁଇ ଉଆଁସ ଦିନେ ଜନ୍ମ ହେଇଛୁ, ତୁଇ ହେଲେ ବି ହେଲୁ ଆର୍ ନି ହେଲେ ବି ହେଲୁ। ନି ହେବା, ହେବା। ହେଲେ ବାବୁରେ, ସେଇ 7 ଦିନରେ ନାରୀ ମାନେ କେନ୍ କେନ୍ ଅବତାର ନେଇଥିଲେ 7 ଦିନ? ବେଶ, ବେଶ। ରାଧା ପ୍ରମାଣ ଦେବେ। ଫେର୍ କାଣା ପ୍ରମାଣ ଦେବେ? ହଁ, ହଁ, ସେଟା। 7 ଦିନକୁ ସାତ ଅବତାର, ବୁଝାବ କହ ଛଟକି। ଏଇ ସଭାରେ ପ୍ରମାଣ ଦେବ। ତୁମେ ମୋର୍ ଡେନା ଧରିକି ଫିକଡ଼ଉଛ ନାଇଁ? ମୋର୍ ଡେନା ଧରିକି, ମୁଇଁ ହୁଡ଼ାହୁଡ଼ି କରିଥିଲେ, ଭାଇ ମତେ ବେକିଆ ମାରିଥିତ। ଭୁଲ ହେଲା ବୁଏ। ପହେଲା ଆଗୋ ମାଷ୍ଟରକେ ହୁଡ଼ି ଦଉଛ ଆର୍ ପଛେ ନମସ୍କାର ବୋଲୁଛ। ନାନୀ। ବାବୁରେ। ହଁ। ଶେଷ ବୋଲେ କହ ଆଗୋ ରଜାର ଝିଅ। ରାମ ବୋଲେ କହ ଆଗୋ ରଜାର ଝିଅ। ଠକା ଭଡ଼ା ନାଇଁ କରବୁ। ବେଶ, ବେଶ। ଠକା ଭଡ଼ା ନାଇଁ। ଆରେ ନାଇଁ ଜାନିଥିଲେ କେନ୍ତା କରମୁ? ନନି ଲୋ, ଯଦି ଆମେ କଥା ନାଇଁ କହେଲେ କାଁ କାଁ କରବେ କେଁ କହ ତ? କାଁ ବଏଲ? ଯଦି ନାଇଁ କହେନୁ ବୋଲେ ତମେ କାଁ କାଁ କରବ କେଁ? ଦେଖମୁ କାଣା କରମୁ ଯେ। କାଁ ବୋଲୁଛ? ଏନ୍ତା କାଁ? ଏ ବନି, ମୁଇଁ ନାଇଁ ଜାନିଛ ତ ଖାତା ଟିକେ ଦେଖିକିରି ଆଇବ ବୋଲୁଛ। ଏ ଦେବ ପୁରାଣେ ପ୍ରମାଣେ ପୁଷ୍ଟା। ଦେବ ପୁରାଣେ ପ୍ରମାଣେ ପୁଷ୍ଟା ଗୋ ରାଧି। ତୁମେ ତ ଗଜ ମୁଗୁଧା। ଇ କଥା ଯଦି କହିଦେଲେ, ବେଶ, ବେଶ। ଆକ୍ଚୁଆଲି ମୁଇଁ ବିଶ୍ୱାସ କରମି, ତୁମେ ସେ ମୋର ସୁନ୍ଦରୀ। ହୟ ଗୋ, ଶୁଣ ତ। ଏକ ତ ଭଞ୍ଜାଟେ ମାନ୍ୟରେ। ହଁ। ହେଲେ ମାଇକେ ବି ହେନ୍ତା କଥା ପଚରୁଛନ୍ ଜାଣିଛ? ବାବୁ ଗୋ। ଆଗୋ, ତମେ ରାଧା ବାହାରିଛ ବୋଲିକରି ପ୍ରଶ୍ନ କଲି। ହେନ୍ତା କାଁ? ହଁ, ହଁ। ହେ ଆରୁ ଏନ୍ତା କଥା ତୁଇ ନାଇଁ କହନ। ହଏ।